ଜୁହାର ସବକେ, କେନ୍ତା ଅଛନ୍ ଆପଣମାନେ? ନିଶ୍ଚୟ ଭାବରେ ଭଲ୍ ଥିବେ, ସୁସ୍ଥ ଥିବେ ନିଜର୍ ଘରେ। ଆଜି ସକାଲେ ସକାଲେ ସୋର୍ ପଡ଼ଲା, ଆଜି ଗୁରୁବାର ଏ। ଆଉ ଗୁରୁବାର ଦିନ ଆମ ଟାଉନସିପ୍‌ରୁ 10 କିଲୋମିଟର ଦୂରେ ଗୁଟେ ଜାଗା ଅଛେ, ସେଥିରେ ୱିକଲି ମାର୍କେଟ ଲାଗ୍ସି। ଆଉ ଜାନିଛନ୍, ଆଜି ଘରେ ପରିବା ପତ୍ର ବି କିଛି ନାଇଁ ଥାଇ। ଆକ୍ଚୁଆଲି ଛୁଆମାନଙ୍କର୍ ସାଙ୍ଗେ ଯେତେବେଳେ ତାଙ୍କର୍ ଏକ୍ଜାମ୍ ଚାଲିଥିସି ନା, ମତେ ବିଲକୁଲ ଟାଇମ୍ ନାଇଁ ମିଲେ ଯୁଡ଼େ ଛୁଆ ସାଙ୍ଗେ କି ମୁଇଁ ପରିବା ପତ୍ର ଆନି ପାରମି। ତ ଭାବଲି ଯାଏସିଁ ଆଜି ଇ ବଜାରକେ ଆଉ ସେନୁ ଘିନିକରି ଆନମି ପରିବା ପତ୍ର। ଆଉ ଜାନିଛନ୍, ଆମ ଟାଉନସିପ୍ ପାଖେ ବି ନା ପରିବା ପତ୍ର ତ ବହୁତ ମିଲସି, କିନ୍ତୁ ମୁଇଁ ବଜାରକେ କାଁ ହେଲା ଯାଏସିଁ, ଇ ବଜାରକେ ଆଏଲେ ନା ମତେ ମୋର୍ ଘରର୍ ଯେନ୍ ଆମର୍ ହାଟ ଲାଗ୍ସି, ହେଟା ସୋର୍ ପଡ଼ସି। ଦେଖୁନ୍, ଆପଣମାନଙ୍କୁ ବି ଲାଗ୍ବା ଯେ ଓଡ଼ିଶାର କେନ୍ସି ଗୁଟେ ଛୋଟ୍ ଗାଁରେ ଇ ବଜାରଟା ଲାଗିଛେ। କେତେ ସୁନ୍ଦର ପରିବା ମିଲୁଛେ। ଆଉ ବିନ୍ସ ତ ଆଜି ଏତେ ବଢ଼ିଆ ମିଲୁଥିଲା ଇନୁ ଯେ ମୁଇଁ ଦେଖିକି ରହି ନାଇଁ ପାରଲି। ଏତେ ବଢ଼ିଆ ବିନ୍ସ ଇନୁ କେଭେ ବି ନାଇଁ ମିଲେ। ସେମି ବହୁତ ବଢ଼ିଆ ମିଲସି, କୁନ୍ଦୁଡ଼ୁ ମିଲସି, ବିଟରୁଟ୍ ମିଲସି, ମଟର ବି ମିଲି ବସଲାନ। ବହୁତ କିଛି ପରିବା ଆମର୍ ଓଡ଼ିଶା ବାଗିର୍ ହି ମିଲସି ଇନୁ। ଇନୁ କିନ୍ତୁ ଟିକେ ଲୋକମାନେ ଜହ କନ୍ଦା ଖାଏସନ୍, ଆଉ ବଟାନା ଗୁଟେ କହେସନ୍, ହେଟା ସେ ରାଜମା ଥିସି କଚାଟା ମଟର ବାଗିରଟା, ହେଟା ବି ବହୁତ ଖାଏସନ୍। ତ ଇନୁ ଡେଫିନେଟଲି ଡିଫରେଣ୍ଟ ପରିବା ମାନେ ଅଛେ, କିନ୍ତୁ ମୋଷ୍ଟଲି ଆମର୍ ଓଡ଼ିଶା ବାଗିର୍ ଇମାନେ ବି ବହୁତ ପରିବା ପତ୍ର ଖାଏସନ୍। ଦେଖୁନ୍, କେଡ଼େ ବଢ଼ିଆ ଲାଲ୍ ଭାଜି ମିଲୁଛେ। ଅବଶ୍ୟ ଲାଲ୍ ଭାଜି ମୁଇଁ ନାଇଁ ଘିନେ, ମୋର୍ ଘରେ ତ ଆପଣମାନେ ଦେଖିଛନ୍ ଶାଗୁଆ ଭାଜି ଆଛେ, ମତେ ହେଟା ହି ଭଲ୍ ଲାଗ୍ସି। ଆଉ ଦେଖୁନ୍, ଇ ଦୁକାନଟା ହଉଛେ ମୋର୍ ସବୁଠୁ ଅୱେଟେଡ୍ ଦୁକାନ। ଇ ଦୁକାନ ବାଲା ନା କେବେ କେବେ ଆଏସି, କେବେ କେବେ ନାଇଁ ବି ଆସେ, କିନ୍ତୁ ଇ ଯେବେ ଆଏସି ମୁଇଁ ତାର୍ ପାଖେ ନିଶ୍ଚୟ ଯାଏସି। ଇ ତାର୍ ପାଖେ କାଏନା ଇନୁ ବେଶୀ ଯେନ୍ ଆମର୍ ନର୍ସରୀ ମାନେ ଅଛେ ନା, ହେନୁ ଖାଲି କାଜୁ ଗଛ୍ ପାଏବେ, ଆମ୍ ଗଛ୍ ପାଏବେ, କିନ୍ତୁ ଫୁଲ୍ ଗଛ୍ ଜହ ନାଇଁ ପାନ୍। ଇଟା ଦେଖୁନ୍, ଆପଣ ଜାନିଛନ୍, ଇଟା କୃଷ୍ଣ କମଳ ଏ। ମତେ ବହୁତ ଭଲ୍ ଲାଗ୍ସି ଇ ଫୁଲଟା। ମୋର୍ ଘରେ ବି ଦୁଇ ରଙ୍ଗର୍ ଅଛେ। ଆଉ ବହୁତ ସୁନ୍ଦର ସୁନ୍ଦର ଫୁଲ୍ ଆନସି ଇ ଲୋକଟା। ମନ୍ଦାରଟା କିନ୍ତୁ ମହାରାଷ୍ଟ୍ରରେ ବହୁତ ସୁନ୍ଦର ହେସି, ବଢ଼େ ବଢ଼େ ଫୁଲ୍ ହେସି। ଆମର୍ ଓଡ଼ିଶାରେ କି ଜାନେ ଏତେ ବଡ଼ ବଡ଼ ମନ୍ଦାର ମୁଇଁ ନାଇଁ ଦେଖି, କିନ୍ତୁ ଇନୁ ତ ବଢ଼େ ବଢ଼େ ମନ୍ଦାର ହେସି। ବୋଧହୁଏ ଇନର୍ ପାଗଟା ମନ୍ଦାର ଫୁଲକେ ସୁଟ୍ କରସି ବୋଧେ। ଆଲୁ ପିଆଜ ବି ବିକୁଥିଲା, କିନ୍ତୁ ମତେ ତ ଦରକାର ଥାଇ ନାଇଁ। ଇ ଲୁହାବାଲି ବି ମତେ ବହୁତ ବଢ଼ିଆ ଲାଗ୍ସି। ପନଖି ଦେଖୁନ୍, ଆମର୍ ପୁରା ଓଡ଼ିଶା ବାଗିରଟା। ଆଉ ଆପଣମାନେ ଜାନିଛନ୍, ଇଟା ମୋର୍ ଥର୍ଡ ଭିଡ଼ିଓ ଏ। ଆଉ ମୁଇଁ ବହୁତ କିଛି ଶିଖୁଛେଁ ଇହାଦେ ଭିଡ଼ିଓ ବନାଲା ବେଲକେ। ତ ନିଶ୍ଚୟ ଲାଇକ୍, ସବସ୍କ୍ରାଇବ୍ କରବେ ମୋର୍ ଭିଡ଼ିଓ ମାନକୁ। ତାହେଲେ ରହିଲି।